ଆଏଜ୍ କା କିନି ଆମେ ଗୁଟେ ଭାଞ୍ଜିର ବିହାଘର୍ ଯିବାର୍ ଲାଗି ଇଟା ବାହାରିଛୁଁ। ତ ଜୁହାର୍ ସାଙ୍ଗମାନେ, ଜୟ ମା ସମଲେଇ, ମୁଇଁ ମୁନି ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌ରେ। ତ ଇଟା କିନି, ଯେନ୍ତା କି ଢେର୍ ଶାଶର ତାଙ୍କର୍ ମିତର ବେଟି, ଯେନ୍ଟା କି ଭାଞ୍ଜିର ବିହାଘର୍। ତ ପାର୍ଟି ଅଛେ ଆଜକା, ତ ଇଟା ବାହାରି ଗଲୁନ ସମସ୍ତେ। ଆଉ ବାଟେ ଗଲା ବେଲେ କିନି ଇଟା ନାନୀ ଗୁଟେକେ ଭେଟି ପକାଲୁ, ତ ତାହାକୁ ବି ବସେଇ ପକାଲୁ ଗାଡ଼ିତେ। ତାମାନେ ବାଇକ୍‌ରେ ଯାଉଥିଲେ, ବାକି ଫିର୍ ଦାଦା କହିଲେ ଚାଲ ନେଇଯାଅ ସାଙ୍ଗେ କହିକିରି। ତ ଇଟା ପହଞ୍ଚି ଗନୁ ସେନ୍‌କେ। ଆଉ ଇନେ ପହଞ୍ଚିନୁ କି କିନି, କାଣା କହେମି, ଆଉ ଏତେ ଭିଡ଼୍ ଥିଲେ, ସଭେ ପୁରା ଭିଡ଼୍ ଭଡ଼କା ହେଇଥିଲେ ନ, ଟିକେ ଲେଟ୍‌ରେ ପହଞ୍ଚିନୁ ଆମେ। ଗନୁ କି ଇଟା ନାନୀ ସାଙ୍ଗେ ଟିକେ ଫଟୋ ହେଇଯିସି ବଇଲି, ଜୁହାର୍ ଜୁହାର୍ ହେଇ ହୁଆ କରି କିନି ନାନୀ ସାଙ୍ଗେ ଫଟୋ ହଉଛୁଁ। ଯେନ୍ଟା କି ଇ ନାନୀ କିନି ଭାଞ୍ଜିର ମା, ଯେନ୍ ବିହା ହଉଛନ୍ କିନି ଭାଞ୍ଜି, ତାଙ୍କର୍ ମା ଇଟା। ତ ସେନେ ଫଟୋ ଫୁଟା ବି ହେଲୁ, ଆଉ ଭିତରକେ ଯ ଖାନା ପିନା କରବ, ଆଉ ଭେଟ୍ ହବ କହିଲେ, ତ ଭିତରକେ ବି ପଲେଇ ଆସ୍ନୁ। ତ ଭିତରକେ ଆସ୍ନୁ ବେଲେ ଇନେ କିନି ପଇସା ପୁଇସି ଆମେ ନି ଧରେଇ ଥାଇନ କିଛି। ତ ଭାବ୍ନୁ ଯେ ଟିକେ ଦେଖି ପକଉଁ କହିକିରି ଏନେ ଫଟୋ ଫୁଟା ଟିକେ ନଉଥିଲେ ଦୁଲ୍ହନ୍‌ର। ତ ହେତ୍କି ପଇସା ପୁଇସି ଧରେଇଦେନୁ ଏଠାନେ, ତାପରେ ପଲେଇ ଆସ୍ନୁ ଆମେ ଖାଇବାର୍ ଲାଗି ଏଠାନେ। ଆଉ ଭିଡ଼୍ ତ ଆପଣମାନେ ଦେଖିଲେ ଜାନି ପାରୁଥିବେ, ଭିଡ଼୍ ହେଇଯାଇଥିଲେ ନ କେତେଟେ। 2 ବଜେ ନିକେ ଆମେ ପହଞ୍ଚିଛୁଁ ଏଠାନେ, ହେଲେ ବି ଭିଡ଼୍ ଥିଲେ କେତନିଟେ। ବରାତି ପାର୍ଟି ନି ଆସିଥାଇନ, ଆସିଥିଲେ ନ, ବାକି କିନି, ଗାଲ୍ ସେକିକିରି ନି ଢୁକେଇଥାଇନ, ପ୍ରସେସନ୍ କିଛି ନି କରିଥାଇନ। ତ ଏଠାନେ ଆନୁ କି କିନି ପ୍ଲେଟ୍ ନେଇକିରି ଏଠା ଆମେ ଛିନି ପକାନୁ ଭାତ୍ ତୁନ୍ ଯେନ୍ଟା ବି ଖାଇବାର୍ ଥିଲା। ଏନ୍ତି ତ ବହୁତ ସାରା ଡିଶ୍ ଥିଲା ଖାଇବାର୍‌ଟା, ବାକି ପହେଲା ଆମେ ଭାତ୍ ଖାଇ ପକଉଁ ବଏନୁ। ତ ଏଟା ଛିନିକିରି ଆମେ ଖାଇ ପକାନୁ ଭାତ୍। ଭାତ୍ ଖାଇ ସାରନୁ, ଏତ୍କି କିନି ଟିକେ କୋଲ୍ଡ ଡ୍ରିଙ୍କସ୍ ପିଇ ପକଉଁ ବଏନୁ। କୋଲ୍ଡ ଡ୍ରିଙ୍କସ୍ ପିଇନୁ ବେଲେ ହଜବେଣ୍ଡ ବି ପଲେଇ ଆସ୍ଲେ, ଆଉ ସେ ବି କହିଲେ ଯେ ଚାଲ ପିଇମା, ଆଉ ଟିକେ ମୁଇଁ ବି ପିଇଦେସି ବଏଲେ। ତ ତାପନେ ବି ପିଇଲେ, ଥଣ୍ଡା ପିଇ ପୁଆ ସାଇଲୁ, ଆଉ ହେତ୍କି ଆମର୍ ଉଲ୍ଟା କାମ୍ ଦେଖୁନ୍, ଯେନ୍ଟା କି ପହେଲା ଲୋକ୍ ଗୁପଚୁପ୍ ଖାଏସନ୍, ତାପରେ ଭାତ୍ ଖାଏସନ୍। ଆମେ ଭାତ୍ ଖାଇ ସାଇଲୁ, ଆଉ ତାପରେ ଏଟା ଗୁପଚୁପ୍ ଟିକେ ଖାଇ ପକାନୁ। ଗୁପଚୁପ୍ ଖାଇ ସାରଲା ବାଦ୍ କିନି ପଲେଇ ଆସ୍ଲୁ ଆଇସ୍କ୍ରିମ୍ ନିକେ, ଯେନ୍ଟା କି ଆଇସ୍କ୍ରିମ୍ ଟିକେ ପିଇନେ ଖାଇ ଖୁଆ କରି ଆମେ ପଲେଇ ଆସ୍ଲୁ ପାନ୍ ନିକେ। ମୁଇଁ ଇନେ ଭାବୁଥିଲି ଯେ ଇନେ କାଁ ହେଲା ଯେ ଏତ୍କି ଭିଡ଼୍‌ଟେ ହେଇଛନ୍ ଗା କହିକିରି ପାସ୍‌କେ ଗଲା ବେଲେ ଦେଖିଲି ଯେ ପାନ୍ ଥିଲା। ତ ଚାଲ ପାନ୍ ଟିକେ ହେଲେ ଖାଇ ପକଉଁ ବଏନୁ। ପାନ୍ ବି ଏଠାନେ ମୁଇଁ ଟାକିଛେଁ କହୁଁ ଛିନବାର୍ ଲାଗି। ଆଉ ଇନର୍ ପାନ୍ ଯେତ୍କି ଇଏ ନି ଥାଇ କିନି, ମତଲବ୍ ଟେଷ୍ଟି ନି ଥାଇ କିନି, ଇନର୍ ଦେବାର୍ ଲୋକ୍ ହେନ୍ତା ଥିଲେ, ଯେନ୍ଟା କି ରାଜସ୍ଥାନୀ ପାନ୍ ଥିଲା। ତ ସେନେ ପାନ୍ ଗୁଟେ ବି ପାଇଗଲି, ଖାଇ ପକାଲି। ତାପରେ ପଲେଇ ଆସ୍ଲୁ ଦୁଲ୍ହନ୍ ନିକେ, ଦୁଲ୍ହନ୍ ସାଙ୍ଗେ ଭେଟ୍ ହେଲୁ। ତାପରେ ଏନେ ଭାଞ୍ଜି ଗୁଟେ ସାଙ୍ଗେ ବି ଭେଟ୍ ଘାଟ୍ ହେଲୁ, ମୋର୍ ଭାଞ୍ଜି ଅଧା ଏଟା, ତ ତାଙ୍କର୍ ସାଙ୍ଗେ ଫଟୋ ଘିଚାଲୁ। ତାପରେ ଏନେ ଦେଖିଲି କାଁ କରୁଛନ୍ ଗା କହିକିରି, ତ ଏନେ କିନି, କାଁ କରସନ୍ କି ବର୍ ବରବାର୍ ଲାଗି ବାହାରୁଥିଲେ। ତ ଏଇଟା ଗୁଟେ ଭାଞ୍ଜି ଦେଖୁନ୍, ଯେନ୍ ବିହା ହଉଛନ୍ ଭାଞ୍ଜି କିନି ତାଙ୍କର୍ ନାନୀ ଆଉ ଦୁଇଟା ବହେନ୍, ଏ ଭାଞ୍ଜି ବଡ଼ନ୍ ଆଉ ଯେନ୍ ବିହା ହଉଛନ୍ ଏଟା ସାନତ୍। ତ ହେନ୍ତା ତାପରେ ଏନେ ଭାଞ୍ଜି ମାନେ ଠିଆ ହେଇଛନ୍, ତ ଏନେ ଆମେ ପ୍ରସେସନ୍ ଦେଖବାର୍ ଲାଗି ଠିଆ ହେଇଥିଲୁ। ଏନେ ଏତ୍କି ସାରା ଡାନ୍ସ କରୁଥିଲେ, ବଢ଼ିଆ ଡାନ୍ସ କରୁଥିଲେ ସମସ୍ତେ। ଏଟା କିନି ସବୁ ବରାତି ପାର୍ଟି ସାଙ୍ଗେ ଆଇଛନ୍ ତାଙ୍କର୍। ତ ଏନେ ପୁରା ଫୁଲ୍ ଡାନ୍ସ କରୁଥିଲେ, ମଜା ମସ୍ତି ଥି। ତ ଏନେ ଟିକେ ଦେଖି ପକାନୁ ଆମେ। ତାପରେ ଡାନ୍ସ ଦେଖି ସାରନୁ, ତାପରେ ଦୁଲ୍ହାକେ ବି ଦେଖି ପକଉଁ ଟିକେ ଆପଣମାନେ ବି, ବର ପିଲାକେ। ତାପରେ ଏଇଟା ଢୁକଉଥିଲେ ଘରକେ, ଆଉ ଆମେ ଗାଲ୍ ସେକା ଆଉ ନି ଦେଖିନ, କାଏଁଯେ କି ଲେଟ୍ ହେଇଯାଇଥିଲା ନ, ହଜବେଣ୍ଡ କହିଲେ ଯେ ଡ୍ୟୁଟି ଯିମି ବୋଲିକିରି, ତ ଆମେ ପଲେଇ।